ସମ୍ବଲପୁରୀ ଭାଷାରେ ଧନୁଯାତ୍ରା ହଉ, ଆମର ଦାବି। ଆମର ଦାବି, ଆମର ଦାବି। ସମ୍ବଲପୁରୀ ଭାଷାରେ ଧନୁଯାତ୍ରା ହଉ, ଆମର ଦାବି। ଆମର ଦାବି, ଆମର ଦାବି। ଧନୁଯାତ୍ରା କମିଟି ଚେଞ୍ଜ ହଉ, ଆମର ଦାବି। ଆମର ଦାବି, ଆମର ଦାବି। ଧନୁଯାତ୍ରା କମିଟି ଚେଞ୍ଜ ହଉ, ଆମର ଦାବି। ଆମର ଦାବି, ଆମର ଦାବି। ଜୟ କୋଶଲ। ଜୟ କୋଶଲ। ଜୟ ଜୟ କୋଶଲ। ଜୟ ଜୟ କୋଶଲ। ଜୟ ମା ସମଲେଇ। ମୁଇଁ ସୁଶାନ୍ତ ମିଶ୍ର, କୋଶଲ ସଂଗ୍ରାମୀ। ଆଜି ଆମେ ଆସିଛୁଁ ଧନୁଯାତ୍ରା କମିଟିକେ ପୁନର୍ଗଠନ କରବାର୍ ଲାଗି, ଆଉ ନୂଆ କମିଟି ଗଠନ ହେଇକିରି ପାରଦର୍ଶିତା ହିସାବେ ଧନୁଯାତ୍ରାକେ ପରିଚାଳନା କରବେ ବୋଲିକିରି। କେନ୍ ଭୁଲ୍ ହେ ଯେତେ ଆମେ କମିଟି ନୂଆ ପାଇଲେ? ମୁଖ୍ୟତଃ ଭୁଲ୍ ଯେ ଗଲା ବର୍ଷ ଯେନ୍ ଆମେ ଆନ୍ଦୋଳନରେ ବସିଥିଲୁ, ଆମର୍ ଭାଷାରେ ଆମର୍ ଯାତ୍ରା ହଉ ବୋଲିକିରି, ଲିଖିତ ଆକାରେ ଦିଆହେଲା ଯେ ଆମର୍ ଭାଷାରେ ହେବା, ଆମେ ଯଥାଶକ୍ତି ଆମେ କର୍ମୁ ବୋଲିକି ସେମାନେ ଲିଖିତ ଆକାରେ ଦେଇଥିଲେ। ଆଉ ମିଟିଂକେ ବି ଆମର୍ ସଂଗ୍ରାମୀମାନଙ୍କୁ ଦୁଇ ଜଣକୁ ଜାଗା ଦେବେ, ଡାକବେ, ଆରୁ ସେଥିରେ ଫଇସଲା ହେବା ବୋଲିକିରି କହିଥିଲେ। ଲେକିନ୍ ସେଥିରୁ ବି ଲିଖିତ ଆକାରେ ଦେଇକିରି ବି ଏମାନେ ଲଙ୍ଘି ଗଲେ। ବୋଇଲେ ଏମାନେ ସେ କନସସ୍‌ନେ 3000 ଟଙ୍କା ଲାଞ୍ଚ ନେଇକିରି ଆଜ୍ ଚର୍ଚ୍ଚିତ ଅଛନ୍। କମିଟି ବି ପୁରୁଣା କଲଙ୍କିତ ଲୋକ୍ ଏ, ମୁର୍ଚା ଖିଆ ଲୋକ୍ ଆନ୍ ଏମାନେ। ଆଉ ଇମାନଙ୍କର୍ ଜବାବର କିଛି ଠିକ୍ ଠିକଣା ନାଇନ, ଇମାନଙ୍କର୍ ଟ୍ରାନ୍ସପେରେଣ୍ଟ ନାଇନ କେନ୍ସି କମିଟିରେ। ଇମାନେ ହୁଏତ କେନ୍ସି ସ୍ୱାର୍ଥରେ ଅଛନ୍ ଆଉ ଧନୁଯାତ୍ରାର କମିଟିରେ ରହିକିରି କିଛି ସ୍ୱାର୍ଥ ପୂରା କରୁଛନ୍। ସତ୍ କଥା ଏ, ଇମାନେ କେନ୍ସି ଜବାବର ଠିକ୍ ଠିକଣା ନାଇନ, ଇମାନେ ଅସତିଆ ଲୋକ୍। ଆପଣଙ୍କ ହିସାବେ କମିଟି କାହିଁ କି ଭୁଲ୍ ତୁଲ୍ କରୁଛେ, ପଇସା ପତ୍ରି କହୁଛନ୍ କାରବାରଟା? ହଉଥିବା, ଏଟା ତ କନଫର୍ମ ଏ। ଯେହେତୁ ଇମାନେ ଲିଖିତ ଆକାରେ ଦେଇକରି ଯଦି ଲଙ୍ଘି ଯାଇ ପାରୁଛନ୍, ଇମାନେ ପୁରା ଲାଖ ଲାଖ ଟଙ୍କା ଧନୁଯାତ୍ରାର ଅଗଲି ବି ଖାଉଥିବେ ଇମାନେ। ଆମେ ସିଧା ସଫା ହିସାବେ କହୁଛୁ। ଯେହେତୁ ମିଟିଂ ଏତେ ଯାହା ମିଟିଂ, ଫାର୍ଷ୍ଟ ମିଟିଂ ଯେନ୍ ହିସାବ କିତାବ ଦେଲେ, ସେ ହିସାବ କିତାବ କିଛି କ୍ଲିୟର ନାଇଁ ଥାଇ ବୋଲି ବହୁତ ଲୋକ୍, କମିଟି ଲୋକ୍ ବି କହୁଛେ, ତାକେ ନେଇ କାଣା କହେବେ? ହେଟା ତ ହଉଛେ, ଯେନୁ ଜୁଏ ଥିସି ସେନୁ କୁହୁଲା ବାହାରସି, ବିନା ଜୁଏରେ କୁହୁଲା ନା ବାହାରେ, ଏଟା ସତ୍ ହେ। ମୋର୍ ନାଁ କୁଶ କୁମାର ସାହୁ, ମୁଇଁ ଭଟଲିରୁ ଆଇଛେଁ। ଜୟ ମା ସମଲେଇ, ଜୟ କୋଶଲ। ଆଏଜ୍ ଆମେ ଜିଲ୍ଲାପାଳ ନିକେ ଆଇଥିଲୁଁ, ଦାବିପତ୍ରଟେ ଦେଇ ଯେ କମିଟି ଚେଞ୍ଜ ହଉ ଆଉ ଆମର୍ ସମ୍ବଲପୁରୀ ଭାଷାରେ ଧନୁଯାତ୍ରା ହଉ, ଯେ ଗୁଟେ ଆମକୁ ଖରାପ ବ୍ୟବହାର ଦେଖାଲା ବେଲେ ଲାଗିଲେ ଜିଲ୍ଲାପାଳ ଆଜ୍ଞା, ଯେନ୍ଟା କି ତାପରେ ନିଜେ ଅଛନ୍, ପ୍ରେଜେଣ୍ଟ ଅଛନ୍, ଆଉ ଆମକୁ ତାକର୍ ସାଙ୍ଗେ ଭେଟ୍ ପଡ଼ି ନାଇଁ ଦେଲେ, ସେଟା ଆମକୁ ବହୁତ ଦୁଃଖ ଲାଗଲା ଫାର୍ଷ୍ଟ କିନା। ଆଉ ଦୁଇ ନମ୍ବରରେ ପ୍ରଶାସନ ସବୁବେଲେ ଢିଲା ରହୁଛେ, କାଣା ହିସାବ କିତାବ କେନ୍ସି ସବୁ ଜିନିଷରେ ଗଡ଼ବଡ଼ ହଉଛେ। ଆଉ ଭାଷାକେ ନେଇକିରି ଯେନ୍ ହିସାବେ ହାଇନି ସରକାର ଚେଞ୍ଜ କରିଛନ୍, ଆମର୍ ଭାଷା ଆମର୍ ଲାଗି ଗୌରବ ଏ, ଆମର୍ ଭାଷାରେ ହେଲେ ଆମକୁ ନିଜକେ ନିଜ୍ ବହୁତ ଭଲ୍ ଲାଗ୍ବା। କମିଟି କାଏଁ ଚେଞ୍ଜ ଆପଣ କହୁଛନ୍? କମିଟିରେ ସବୁ ଦୁଇ ନମ୍ବର କାମ ହଉଛେ ଆଜ୍ଞା, କମିଟିରେ ସବୁ ଗୁଲମାଲ ହଉଛେ। ପ୍ରଶାସନ ଯେତେବେଲେ ଧନୁଯାତ୍ରା ହେଲା ବେଲେ ପୁଲିସ ପ୍ରଶାସନ କରି ଢିଲା ହଉଛେ, ମୋଟରସାଇକେଲ ମାନେ ଚୁରି ହଉଛେ, ଗାଇଡ଼ଲାଇନଟା ଠିକ୍ ନାଇନ, ସେଥିର୍ଲାଗି ଆମକୁ ସବୁ ଜିନିଷକେ ଆମେ ଦେଖିକିରି ଆମ କମିଟି ଚେଞ୍ଜ ହେବା ବୋଲି କହୁଛୁଁ। ସଂଘମିତ୍ରା ପଟେଲ, ଆଉ ମୁଇଁ କୋଶଲ ସଂଗ୍ରାମୀ ଜଣେ। ଆଉ ଆମେ ଆଜି କଲେକ୍ଟର ଅଫିସ୍ ଆସିଥିଲୁଁ, କିନ୍ତୁ କଲେକ୍ଟର ସାର୍ ଫାର୍ଷ୍ଟ ହଁ ବୋଇଲେ, ଆମେ ଖୁସି ହେଇଥିଲୁଁ, କିନ୍ତୁ 5 ମିନିଟ୍ ଉତାରୁ ଆମେ ଆଉ ନାଇଁ ଭେଟୁଁ ବୋଇଲେ, ଆମେ ପୁରା ନିରାଶ ହେଇଯାଇଛୁଁ ଆମେ ଇହାଦେ। କିନ୍ତୁ ନାରୀ ଗୁଟେ ଆଇଛେ, ତଥାପି ଟିକେ ମାନେ ସମ୍ମାନ କରବାର୍ କଥା ଯେହେତୁ, ଆଉ ବରଗଡ଼ବାସୀ ଆଉ ଆମେ ତ ବାହାରର୍ ଲୋକ୍ ନାଇଁ ସେ, ଆଉ ସେ ଯେହେତୁ ବରଗଡ଼ରେ କଲେକ୍ଟର ଅଛନ୍, ସମସ୍ତଙ୍କର କଥା ବୁଝବାର୍ କଥା। ଆଉ ଆଜି ଟିକେ ଆମକେ ଖରାପ ଲାଗିଛେ। କମିଟିରେ କାଣା କମିଟି? କମିଟି ଲାଗି ଆମେ କହୁଛୁଁ, ଆମର୍ କୋଶଲର ଦୁଇ ତିନ୍ ଜଣକେ ଆମକେ ମିଟିଂରେ ରଖୁଁ ବୋଲିକିରି ଆର ଥର ବି ଆମେ ଲେଖବାର୍ ଲାଗି ଦେଇଥିଲୁଁ, କିନ୍ତୁ ସେଟା ଆର ଥର ତ ଆମକେ ନାଇଁ କଲେ, ଇଥର ବି ଆମର୍ ଲେଖା ରଖିକରି ସେମାନେ ବିଲକୁଲ ଆମକେ ନାଇଁ ଡାକଲେ, କେତେଲେ ମିଟିଂ କଲେ ଆମେ ଜାନି ନାଇଁ ପାରଲୁ। ତ କମିଟି କାଏଁ ଆପଣମାନଙ୍କୁ ଅବହେଳା କରିଛେ, କାଣା କହେବେ ତାକେ ନେଇକିରି? କମିଟି ଅବହେଳା କରବାର୍ ମାନେ ହେଲା, ଦେଖୁନ୍, ଆମର୍ ପୁଲିସ୍ ପ୍ରଶାସନ ଯେତ୍କି ରହୁଛନ୍, ଲେଡ଼ିଜ୍ ପୋଲିସ୍ ବି ହେତ୍କି ରହୁନ୍ ଆଉ ଜେଣ୍ଟସ୍ ପୋଲିସ୍ ବି ହେତ୍କି ରହୁନ୍, ଆଉ ସବୁବେଲେ ମାନେ ଅବହେଳା ହଉଛେ, ନାରୀ ମାନେ ବହୁତ ଭିଡ଼ ଭାଡ଼ରେ ବହୁତ ଇଏ ହଉଛେ, କିନ୍ତୁ ତାର୍ ପ୍ରତି ବି ସଚେତନ କରୁନ୍ ଆଉ ପ୍ରଶାସନ ଟିକେ ସବୁଆଡ଼େ ଧ୍ୟାନ ଦଉନ୍ ଆଉ ଲେଡ଼ିଜ୍ ମାନଙ୍କୁ ଟିକେ ଭଲ୍ କରି ଧ୍ୟାନ ଦଉନ୍ ଆଉ ତାଙ୍କର୍ ଲାଗି ପୁଲିସ୍ ପ୍ରଶାସନ ଟିକେ ଅଧିକା।